ଆପଣମାନେ ଭାବୁଥିବେ ନା ଇଟା ଏତ୍କିଟେ ଭିଡିଓ କାଇଁଟା ବୋଲି, ତ ଆଗକେ ଚାଲ କହୁଛେଁ। ଜୟ ହିନ୍ଦ ଦୋସ୍ତ। Hello guys, welcome back to my new vlog. ତ ଆପଣମାନକେ ମୋର୍ ନୂଆ ବ୍ଲଗ୍ରେ ସ୍ୱାଗତ କରୁଛେଁ। ମୁଇଁ ଉଠି ଉଠା କରି ବ୍ରଶ୍ କରି ସାରନି, ଆଉ ବ୍ରଶ୍ କରି ସାରଲା ପରେ ମୁଇଁ ଇହାଦେ ଇଟା ଗାଧୁଛେଁ, ଦେଖି ପାରୁଥିବ। ତ ଆଉ ଗାଧି ଗୁଧା ରେଡି ହେଇକରି ଇଟା ପଲେଇ ଆନୁ ଆମର୍ ଗାଁ ଛକ୍ ନିକି, କାଣା କି ନ ଆଜି ପିଏମ୍ ପ୍ରୋଗ୍ରାମ ଥିଲା, ତ ଝାରସୁଗୁଡ଼ା ହେଥିର୍ ଲାଗି ଯିବାର୍ ଥିଲା। ତ ଇହାଦେ ଇଟା ଆମର୍ ବସ୍ଟା ବି ଫାଇନାଲି ପହଞ୍ଚି ଗଲା ଆମର୍ ଛକ୍ ନିକି। ତ ଇଟା ମୁଇଁ ଆଉ ମୋର୍ ସାଙ୍ଗଟେ ବସି ପକାନୁ ଇନ, ଆଉ ଦେଖିବା ତ ଇଟା ବାକି ଆସିଛନ୍ ସବୁ ବଲାଙ୍ଗୀରରୁ ମୋର୍ ସାଙ୍ଗମାନେ। ତ ଆମେ ଇଟା ପଲେଇ ଆସ୍ନୁ ରୁଗୁଡ଼ିଖାଲ ଛକ୍ ନିକେ, ଆଉ ଇନ ବ୍ୟାନର୍ ଗୁଟେ ଗୁଟେ ଦେଲେ ବେଲେ ଲଗେଇଦେନୁ। ଆଉ ଇଟା ସବୁ ଯାହା ଗାଡ଼ି ଦେଖୁଛ ସବୁ ଆଜି ପିଏମ୍ ପ୍ରୋଗ୍ରାମ ନିକେ ଯାଉଛେ। ତ ଫାଇନାଲି ଆମେ ସାଲେଭଟା ନିକେ ପହଞ୍ଚି ଆସ୍ନୁ। ତ ଆଉ ଗୁଟେ କଲେଜର ପିଲାମାନଙ୍କୁ ବସାବାର ଥିଲା, ହେଥିର୍ ଲାଗି ଇନ ଅଟକିଛୁଁ। ଆଉ ତାର୍ ମଜାରେ ବି ଆମେ ଇଟା ଟିଫିନ୍ ଟିକେ କରି ପକାସୁଁ, ଏନୁ ଟିଫିନ୍ ଟିକେ କରୁଛୁଁ, ଇଟା ଦେଖି ପାରୁଥିବ। ତ ଆମେ ଫାଇନାଲି ବରଗଡ଼ ନିକେ ପହଞ୍ଚିନୁ। ଆଉ ଦେଖନୁ କି ଯେ ଆଗେ ଆକ୍ସିଡେଣ୍ଟ ହେଇଛେ, ହେଥିର୍ ଲାଗି ବହୁତ ଗାଡ଼ି ଜାମ୍ ହେଇଛେ। ତ ଇଟା ଆମେ ପଲେଇ ଆସ୍ନୁ ଗେଟ୍ ନିକେ। ସମ୍ବଲପୁରର ଗେଟ୍ଟା କେନ୍ତା ଲାଗୁଛେ କହ? ଭଲ୍ ଲାଗୁଛେ। ଆଉ ଯଦି ଯାହା ଯାହାକେ ଭଲ୍ ଲାଗଲା, ଲାଇକ୍ ଟିକେ କରିଦିଅ। ତ ଇଟା ଦେଖି ପାରୁଥିବ ମହାନଦୀ, ଯେନ୍ଟା କି ହୀରାକୁଦ ଡ୍ୟାମ୍ ଗେଟ୍ ଖୁଲିଛେ, ହେଥିର୍ ଲାଗି ବହୁତ ପାଏନ୍ ଆସୁଥିଲା। ତ ଇଟା ଆମେ ସମ୍ବଲପୁର ଟାଉନ୍ ଡେଗି ସାରନୁ। ଇହାଦେ ଆମର୍ ଝାରସୁଗୁଡ଼ା ନିକେ ଆମେ ପହଞ୍ଚି ଗନୁ ଫାଇନାଲି। ତ ଦେଖି ପାରୁଥିବ ଇଟା କେତେ ଭିଡ଼ ଅଛନ୍ ଖାଲି, ବହୁତ୍ ଭିଡ଼, ପ୍ରବଲରୁ ପ୍ରବଲ ଭିଡ଼ ଅଛନ୍। କାଣା କି ନ ପିଏମ୍ କେ ଦେଖବା ସମକିର ଟିକେ ମନ୍ ଥିସି କିନି, ହେଥିର୍ ଲାଗି ଭିଡ଼ ବି ଅଛନ୍। ତ ସିଆଡ଼ୁ ବି ଦେଖି ପାରୁଥିବ ଇଟା ଫିରୁଛନ୍ କେତେ ଲୋକ୍। ତ ଯାହା ଯାହାକେ ବ୍ଲଗ୍ଟା ଭଲ୍ ଲାଗଲା, ଲାଇକ୍, ସେୟାର ଆଉ କମେଣ୍ଟ ଗୁଟେ କରିଦିଅ। କିଏ କିଏ ପିଏମ୍ ପ୍ରୋଗ୍ରାମ ନିକେ ଆଇଥିଲ, କମେଣ୍ଟ କର। ତ ଇଟା ଦେଖି ପାରୁଥିବ ଯେନ୍ ଫିଲ୍ଡରେ କି ପିଏମ୍ ପ୍ରୋଗ୍ରାମ ହଉଥିଲା, ଯେନ ଷ୍ଟେଜ୍ ହେଇଥିଲା, ସେ ଜାଗାର ଭ୍ୟୁ। ତ ଆଗେ ଦେଖି ପାରୁଥିବ ଏଟା ଷ୍ଟେଜ୍ ଅଛି। ବର୍ତ୍ତମାନ ତ ମୋଦି ଆଉ ନାଇଁ ନ, ଆମେ ଦେଖି ନି ପାରନୁ, ହେଥିର୍ ଲାଗି ଟିକେ ଦୁଃଖ ଲାଗୁଛେ। ତ ଆଉ ଗୁଟେ ନୂଆ ବ୍ଲଗ୍ରେ ଭେଟ୍ ପଡ଼ମା, ବାଏ।